ରାକ୍ଷୀ ବନ୍ଧନ ଦିନ ମୋର୍ ବହେନ୍ ମାନେ ମକେ ରାକ୍ଷୀ ନି ବାନ୍ଧବେ, ହେଟା ଗୁଟେ ହେବା କେଁ? ନାଇଁ। ସୋ ହ୍ୟାଲୋ ସୋଶାଲ ମିଡ଼ିଆ ୟୁଜର୍ସ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜି ହଉଛେ ରାକ୍ଷୀ ପୂର୍ଣ୍ଣିମା। ରାକ୍ଷୀ ପୂର୍ଣ୍ଣିମା ଦିନ ମୋର୍ ବହେନ୍ ମାନେ ମକେ ବାନ୍ଧି ଆସିଥିଲେ ରାକ୍ଷୀ ବାନ୍ଧବା ଲାଗି। ମୋର୍ କାମିନୀ ନାନୀ ମକେ ରାକ୍ଷୀ ବାନ୍ଧି ପକାସି ଆଉ ମିଠା ଗୁଟେ ଖୁଏଇ ଦେସି। ମୋର୍ କାମିନୀ ନାନୀ ମକେ ରାକ୍ଷୀ ବାନ୍ଧି ସାରଲା ପରେ ମୋର୍ ବଡ଼ ଭାଇକେ ବି ରାକ୍ଷୀ ବାନ୍ଧବାର ପ୍ରୋସେସ୍ ଆରମ୍ଭ କରିଦେସି। ପହେଲା ତ କପାଲେ ଟିକା ଗୁଟେ ଦେସି, ତାପରେ କାନ୍ ନେ ଫୁଲ୍ ଗୁଟେ ଖୋଚି ଦେସି, ଆଉ ତାକେ ଆରତି ଉତାରଲା ଭଲିଆ ଆରତି ଉତାରସି, ତାପରେ ବାନ୍ଧି ଦେସି ଗୁଟେ ରାକ୍ଷୀ। ମୋର୍ ନାନୀ ବଡ଼ ଭାଇକେ ରାକ୍ଷୀ ବାନ୍ଧି ସାରଲା ପରେ ମୋର୍ ଛୋଟ୍ ବହେନ୍ ଗୁଟେ ପଲେଇ ଆଏସି ରାକ୍ଷୀ ବାନ୍ଧବା ଲାଗି। ଚାଲ ଗାନା ସାଙ୍ଗେ ଭିଡିଓକେ ଦେଖମା, କେଁ ଯେ କି ସେ ଗୁଟେ ପ୍ରୋସେସ୍ ଏକା ଥିସି ରାକ୍ଷୀ ବାନ୍ଧବାର। ଆସବେ, ରାକ୍ଷୀ ବାନ୍ଧବେ ଆଉ ମିଠା ଗୁଟେ ଖୁଏଇ ଦେବେ, ସରଲା। ତ ସେ ଲାଗି କହୁଛେଁ, ଭିଡିଓକେ ଗାନା ଚଲେଇ କର ଦେଖମା। ମୋର୍ ଭଉଣୀ ମାନେ ତମର୍ ଭାଇ ଲାଗି ଗୁଟେ କମେଣ୍ଟ କର, ଲଭ୍ you ଭାଇ। ଆଉ ବାକି ଲୋକ୍ ବି କରିପାରବ ଯେ, ହେନ୍ତା କିଛି ନାଇଁ ସେ। ତ ଗାଇଜ୍, ଆଜିର ଭିଡିଓ ଏତ୍କି ଥିଲା, ଆଶା କରୁଛେଁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ like, comment, share, follow, subscribe କରବାଟା ନି ଭୁଲବେ। ଧନ୍ୟବାଦ, ଫେର୍ ଥରେ ମିଲମା ଆଉ ଗୁଟେ ନ୍ୟୁ ଭ୍ଲଗ୍‌ରେ।